Hello, hi friend, good morning ସମସ୍ତଙ୍କୁ। ଆପଣମାନେ କେନ୍ତା ଅଛ? ଆଶା କରେ ସମସ୍ତେ ଭଲ୍ ଥିବେ। ଆର୍ ମୁଇଁ ଗଲା ଭଲ୍ ଅଛେଁ। ତ ପହେଲା ବ୍ଲଗ୍‌ରେ ମୁଇଁ ଦେଖେଇଥିଲି ଯେ କେନ୍ତା କରି ଧାନ ବୁହାସି। ଆର୍ ବହୁତ ଭାଇମାନେ କମେଣ୍ଟ କଲେ ଯେ ଧାନ ମଡ଼ା ଟିକେ ଦେଖା। ତ ମୁଇଁ ସେଥିର୍ଲାଗି ବୋଲିକରି ଆଜି ବ୍ଲଗ୍‌ଟା ବନେଇ ଦଉଛେଁ, ଧାନ କେନ୍ତି କରି ମଡ଼ା ହେସି। ତ ଆମର୍ ଆପାଚି ବାଇକ୍ ଧରିକିରି ଆମେ ଚାଲଲୁ ଆମର୍ ଖେତ୍‌କେ। ତ ଖେତ୍‌କେ ଆଇଲା ପରେ ଦେଖଲୁଁ ଯେ ଇନେ ଆମର୍ ଖରି ଗଦା ହେଇଛେ, ଯେନ୍ଟାକି ମୁଇଁ ଦେଖେଇଥିଲି ଗଲା ବ୍ଲଗ୍‌ରେ ଧାନ ବହିବାରଟା। ତ ଆମେ ଜଲ୍ଦି ପଲେଇ ଆଇସୁଁ। ଆମର୍ ଆଇଲେ ଦେଖଲା ବେଲକେ ଟ୍ରାକ୍ଟର ସେନେ ନାଇଁ ଥିସି, ଯେ ଟ୍ରାକ୍ଟର ଅଲଗା କାରଟା ମଡ଼ଉଥିସି, ପ୍ରାଚୀ ଗାଡ଼ି। ତ ଆମେ ଟିକେ ଟାକମୁ ବୋଲିକିରି କହେସୁଁ। ଇଟା ଦେଖୁନ୍, ଧାନ କେନ୍ତା ବଢ଼ିଆ ହେଇଛେ। ବହୁତ ମେହନତରେ ଧାନ ହେସି ଭାଇ। ଯେ ବି କରିଛେ କମେଣ୍ଟରେ ନିଶ୍ଚୟ ଜଣାବେ। ତ ଧାନ ଯେତେବେଲେ ଖେତୁ ଘରକେ ଆଏସି, ବହୁତ ଉସତ ଲାଗ୍ସି। ଯାହା ବି ହଉ, ଆମେ ଇଟା ପହିଲା ବର୍ଷ କରିଛୁଁ ଧାନ ବହୁତ ଦିନ ପରେ, ସେଥିର୍ଲାଗି ବହୁତ ଉସତ ଲାଗୁଛେ। ଆର୍ ଖେଣା ଗଲା ବହୁତ ବଢ଼ିଆ ହେଇଛେ। ତ ଇଟା ଆମେ ଧାନ ସାଙ୍ଗେ ହରଡ଼ ଗଲା ଲଗେଇ ଦେଇଥିଲୁ, ଯେନ୍ଟାକି ବହୁତ ବଢ଼ିଆ ହେଇଛେ। ତୁଲିକିରି ଖାଇଦେସି ଗୁଟେ, ଯେନ୍ଟାକି କେହି କହି ନାଇଁ ପାରନ୍, କାହିଁ ଲାଗି ବୋଇଲେ ଇଟା ଆମରଟା। कितने तेजस्वी लोग हैं हमारे पास, कितने शानदार विचार रखते हैं। ଦେଖୁନ୍, ଗଲା ଭିଡ଼ିଓ ଯେନ୍ ଦେଖେଇଥିଲି ଖଜୁରୀ କନ୍ଦା, ଆଜି ଶୁଖିକିରି 2 ଦିନ ହେଲାନ। ମୋର୍ ବହେନ୍ତା ଖୋଜି ଖୋଜି ବାହାର କଲା, ପାଲ୍ ଥିଲେ ଟିକେ ଖାଇଦେଇ ବୋଲିକି ଲାଜେ ଦେଖିକିରି ପଲାଲା। कौन हैं ये लोग? कहां से आते हैं? ତ ମୁଇଁ କହିଲି ଯେ କଲେ କଲେ କରି ପଲଉଛେ ସେପଟୁ ଲାଜେ। ବାହାରଲା ଆର୍ କେନେ ପଡ଼ିଥିବା ବୋଲିକି ଦେଖୁଛେ। ଭୁକ ଲାଗଲାନ ସକାଳୁ ସକାଳୁ, ତ ଖାଇଦେମି ବୋଲିକି ଭାବିଛେ ଯେ ଇନେ କାଣା ପଡ଼ିଥିବା, କିଛି ନାଇଁ। समझ रहे हो? समझ रहे हो आप? समझ रहे हो ना? ପାଇଲୁ? ତ ଫିଲ୍ଡ ପାଖେ ଆମର୍ ଖେତଟା, ତ ଗାଡ଼ି ନି ଆସେ ବୋଲିକିରି ଆମେ ଗଲା ଇଟା ଖେଲି ପକାସୁଁ ଫିଲ୍ଡରେ। ଦେଖୁଥିବେ, ମୋର୍ ଭଞ୍ଜା ଏଟା ବୋଲିଂ କରୁଛେ, ମୋର୍ ଦାଦା ବ୍ୟାଟିଂ କରୁଛେ, ଯେନ୍ଟାକି ଛକା ଚୌକା ପିଟୁଛେ। ତ ଠିକ୍ ଟାଇମ୍‌ରେ ଆମର୍ ଗାଡ଼ିଟା ପଲେଇ ଆଇସି। ତ ବଏଲେ ଆମେ ପାଲ୍ ପୁଲି ସବୁ ରେଡ଼ି କରବାର୍ ଲାଗି ପଲାସୁଁ। ତ ଦେଖୁନ୍, ଇଟା ଆମର୍ ପ୍ରାଚୀ ଗାଡ଼ି, ଯେନ୍ଟାକି ଆଇଲା ଆମେ ଧାନ ମଡ଼ାମୁ। ଆମରଟା ନୁହେଁ, ଏଇଟା ମାଲିକରଟା, ସରି ସରି, ଜୋସ୍‌ରେ ଆମରଟା ବୋଲିଦେସି। कैसा लगा मेरा मजाक? ତ ଦେଖୁଥିବେ, ଇଟା ସବୁ ଆମେ ରେଡ଼ି ରୁଡ଼ା କରସୁଁ, ପାଲ୍ ପୁଲି ତଲେ ପାରି ଦେସୁଁ। ତ ପାଲ୍ ତ ନାଇଁନ, ବେନର୍ ଅଛେ, ବେନର୍ ଆମେ ତଲେ ପାରି ଦେସୁଁ, ବେନର୍ ମାନେ। ନାହେଲେ ତଲେ ଧାନ ପଡ଼ବା, ଗୁଟେ ନାଇଁ ହୁଏ। ତ ଆମେ ଏଇଟା ରେଡ଼ି କରିଦେସୁଁ ପିଲାମାନଙ୍କୁ ଡାକିକରି ସମସ୍ତେ ଏଇଟା। ତ ମେସିନ୍ ଆମର ଷ୍ଟାର୍ଟ ହେଇଗଲା। ଏଇଟା ଏଛେନକା ଧାନ ଆମେ ଲଗାମୁ ସବୁ। ଦେଖୁଥିବେ କେନ୍ତା ହିସାବେ ଧାନ ଲଗା ହେସି ଯେ। ବହୁତ ଦିନ ପରେ ଆମେ ଚାଷ କରି ଏଇଟା ଧାନ ମଡ଼େଇକରି ଘରକେ ନେମୁ, ଯେନ୍ଟାକି ବହୁତ ଉସତ ଲାଗୁଛେ। ବହୁତ ଖୁସ୍ ହେଲା ଲାଗୁଛେ। ମୋର୍ ଭଞ୍ଜା ହେନେ ଠିଆ ହେଇଛନ୍, ପେଲଉଛନ୍। ତ ଭାଇମାନେ ମୋର୍ କହୁଥିଲେ ଯେ ଧାନ ମଡ଼ା ଟିକେ ଦେଖା ବୋଲିକରି, ତ ଏଇଟା ଆମେ ପ୍ରାଚୀରେ ଧାନ ମଡ଼ଉଛୁ। ତ ଜୋରସୋରରେ ଚାଲିଛେ ଆମର୍ ଧାନ ମଡ଼ା। ତ ତରାବରା ନାଇଁ ହେବା ଯେନ୍ ଭାଇମାନେ ପ୍ରାଚୀରେ ବି ମଡ଼ଉ, କାହିଁ ଲାଗି ବୋଇଲେ ହାତ ହୁତି ଗଲା ଲାଗି ଯାଇପାରେ, ସେଥିରେ ସେଫ୍ଟିରେ ଗୁଟେ ଆଗରେ ଦିଆ ହେଇଛେ ଗଲା। ତ କିଛି ଅସୁବିଧା ନାହିଁ, ଧୀରେ ଧୀରେ ମଡ଼ାବ। ତ ଏପଟେ ଆମର୍ ଧାନ ଭରା ଚାଲିଛେ। ଦେଖୁଥିବେ କେନ୍ତା ହିସାବେ ଧାନ ଭରା ହଉଛେ ଯେ, ଡାଇରେକ୍ଟ ବସ୍ତା ଲଗେଇ ଦିଆ ହଉଛେ, କାହେଲେ ବୋଇଲେ ଜଲ୍ଦି ଜଲ୍ଦି ହେବା, ବୋହିବାକେ ଆର୍ ନାଇଁ ପଡ଼େ ଆଙ୍କୁ। ତ ଆମେ କମ୍ ଲୋକ୍ ଗଲା ବି ଅଛୁଁ। ଏଟା ଆମର୍ ବନି ଧରିଛେ, ମୋର୍ ଦାଦା ଆଜି ରୁକୁଛେ, ପୁଆଲ କେଡ଼େ ଜୋରରେ ଫିକୁଛେ। ତ କେନ୍ତା ହିସାବେ ଧାନ ବାହାରସି ଦେଖୁନ୍ ପ୍ରାଚୀରୁ। ସେପଟେ ଆମେ ଧାନ ଲଗାଲା ବେଲକେ ଏପଟେ ବାହାରୁଛେ ପୁରା କ୍ଲିୟର, ନିଟ୍ ଆଣ୍ଡ କ୍ଲିନ୍ ହେଇକରି, କିଛି ବି ଅସୁବିଧା ନାଇଁନ, ପୁରା କ୍ଲିୟର ହେଇକରି ବାହାରୁଛେ। ପୁଲ ବି ଗୁଟେ ବି ନାଇଁ ବାହାରବାର୍ କେ। ତ ଏଇଟା ଧାନ ମଡ଼ା ଭିଡ଼ିଓ, ଯେନ୍ ଭାଇମାନେ କହୁଥିଲେ, ଏଇଟା ତାଙ୍କର୍ ଲାଗି ସ୍ପେସିଆଲ ବନେଇକରି ଦେଲି। ଆର୍ ବହୁତ ବଢ଼ିଆ ଗଲା ଲାଗୁଛେ ମତେ, ବହୁତ ଦିନ ହେଲା କାମ ନାଇଁ କରିଥାଏ ଏନ୍ତା କାମ। ତ ଅଣ୍ଟା ଚେଇ ଯାଉଛେ, କାଣା କହେବ, ଅଣ୍ଟା ଚଡ଼ଚଡ଼େଇ କରି ପଡ଼ପଡ଼େଇ ଯାଉଛେ, ହେଲେ ବି କାମ କରବାକେ ପଡ଼ବା, କାଏଁ ହେଲେ ନିଜରଟା। ଯାହା ବି ହେଲେ ହଉ, ଘରକେ ଗଲେ ପଛେ ସୋରଷ ତେଲ ଅଣ୍ଟାରେ ପିସବି ନ, ହେଲେ ବି କାମ କରବାକେ ପଡ଼ବା, କାଏଁ ହେଲେ ଜଲ୍ଦି ଜଲ୍ଦି ସାରବାର ଅଛେ ଆଙ୍କୁ, ତାର୍ ପରେ ଦୁକାନ ଖୁଲି ଯିବାର ଅଛେ। ତ ବ୍ଲଗ୍‌ଟା ଏତ୍କି ବନଉଛେଁ, ଫେର୍ ନେକ୍ସଟ ଭିଡ଼ିଓରେ ଦେଖାବି।